ନମସ୍କାର, ଆଉ ଗୋଟେ ନୂଆ ଭିଡ଼ିଓରେ ଆପଣଙ୍କୁ ସ୍ୱାଗତ। ମୁଁ ଗୋଟେ ଜାଗା ଆସିଯାଇଛି, ଆପଣ ଦେଖିପାରୁଥିବେ, ଗୋଟେ ବାବା ମଠ ଏଇଟା ଅଛି। ଆଉ ସେ ବାବାକୁ ଭେଟବାର ଥିଲା, ଆଉ ମୁଇଁ ତ ଏବେ ଭେଟି ନାଇଁ ପାରେ, ତାଙ୍କର ଫୋନ୍ ନମ୍ବର ନେମି। ଆରେ ଛୁଆ ପିଲାମାନକେ ଦେଖୁନ୍, ତାଙ୍କର ନାତି ନାତେନ୍ ମାନେ ଏଇଟା, ଆଉ ସେ ବଡ଼ମାଟା ଏଇଟା, ଆଉ ତାଙ୍କର ଏନ୍ତା ଅଛି ପୁରା, କେତେ ସୁନ୍ଦର ଅଛି ଚାରିଆଡ଼େ। ଆଉ ଇଆଡ଼େ ପୁରା ଡ୍ୟାମ୍ ଯିବା, ଆଉ ଇଆଡ଼େ ଜଗେଇଛନ୍ ସାରୁ ବଗିଚା, ନାଇଁ କି ବଡ଼ମା? ହଏ, ହଏ, ସାରୁ। ହଏ। ଆଉ ଇଟା କାଣା ଜଗଉଛନ୍? ଇଟା ବରବଟି। ଇଟା ବରବଟି ଜଗଉଛନ୍, ନାଇଁ କେଁ? ଇଟା ବରବଟି ଜଗା ହେବା। ଆଉ ସେଟା ଯେନ୍ଟା ଦେଖୁଛନ୍, ଏଟା ସାରୁ। ଆଉ ଇଟା ବଲଦ୍ ଦୁଇ ପଟ୍ ଅଛନ୍, ଦୁଇଟା ବଲଦ୍। ଆଉ ବାବାର ମଠଟା ଏନ୍ତା ଅଛି, କେତେ ସୁନ୍ଦର, ବହୁତ ଶାନ୍ତି ଜାଗା। ଆଉ ସେଆଡ଼େ ଗୁଟେ ଭାଇ ହଲ୍ ଜୁତୁଛନ୍। ମୁଇଁ ଆଇଛେଁ ବଲାଙ୍ଗୀର ଜିଲ୍ଲାର ମୁରିବାହାଲ ବ୍ଲକର ବାଙ୍କେଲ ପଞ୍ଚାୟତ। ଏନେ ଗୁଟେ ବଢ଼ିଆ ଡ୍ୟାମ୍ଟେ ଅଛି, ଆପଣମାନେ ଦେଖିପାରବେ। ଭେଣ୍ଡି ଜଗେଇଛନ୍, ତାପରେ ଗୁଆସିମି ଲଗେଇଛନ୍, ଆଉ ସାରୁ ବି ଜଗେଇଛନ୍। ତ ଗୋଟେ ଆମ୍ ଗଛ୍ ଗୁଟେ ଅଛେ ବଡ଼ଟା। ଦେଖୁନ୍, ଏମାନେ ରହୁଥିବେ ଏନେ। ଦେଖୁନ୍, ଡ୍ୟାମ୍ ପୁରା କେଡ଼େ ନି କେଡ଼େ ବଡ଼୍ ଡ୍ୟାମ୍, ଚାରିଆଡ଼େ ପାଣି ଅଛେ। କାହିଁ ଯାଉଛ ଗାଧି? ଦେଖୁନ୍, ଏନ କେତେ ବଢ଼ିଆ ଦିଶୁଛେ ପାଣି। ଆଉ ଇଆଡ଼େ ସାରୁ ପତ୍ର ମାନେ କେତେ ସୁନ୍ଦର ଦିଶୁଛେ। ଆମ୍ ଝାରୁଛ କେଁ? ହେଁ? ଉପରେ ଚଢ଼ିଛ? ମିଠା ଲାଗ୍ସି କେଁ? ଆଚ୍ଛା, ଆଚ୍ଛା। ଆମ୍ ମାନେ ସବୁ ଇଟା ପକେଇଛନ୍ ତଲେ। ଇନେ ରହେସନ୍ କେଁ ହୋ? ରାତି ବି? ବା, କେତେ ପୁରା ସେଟା ଜାମ୍ମୁ କାଶ୍ମୀର ଭଳିଆ ବହୁତ ବଢ଼ିଆ ଜାଗା। ଥଣ୍ଡା ଲାଗୁଥିବା ନାଇଁ କେଁ? ହଁ। ବହୁତ ଭଲ। ଏଇଟା ତମର ସେ ବାବା ହେଇଛନ୍ ଯେ? ଆଚ୍ଛା, ଆଚ୍ଛା। ଏଇଟା ମାନେ ତମେ ସବୁ ଜଗେଇଛ ନାଇଁ କେଁ? ଏଇଟା ଗୁଆସିମି ନାଇଁ କେଁ? ବହୁତ ବଢ଼ିଆ ଚାଷ କରିଛ ଯେ। ବୋର୍ ଫୋର୍ କରିଛ, ଡାଇରେକ୍ଟ ସେନୁ ପାଣି ଆଉଛେ ନା? ହଁ। ଇଟା କାଣା ଜଗେଇଛ ଇଆଡ଼େ? ଇଟା ବରବଟି ନି କେଁ ଏବେ ଜଗେଇଛ? କାଫି ବଢ଼ିଆ ସୁବିଧା ଅଛି। କରି ପାରବାର୍ କଥା ହୋ। ଇଟା ମିର୍ଚା ପଲା କେଁ? ହଁ। ବହୁତ ସୁନ୍ଦର, ବହୁତ ବଢ଼ିଆ। ଉତରୁଛ କେଁ? ଇ ଆମ୍ ପୁରା ମିଠାଟା ନି କେଁ? ପାଣି ଅଛେ କେଁ? ଭଲ୍ ଲାଗ୍ବା କି ନାଇଁ? ପାଣି ଟିକେ ଆନ୍ ତ ରେ ନିକି। ଘରୁ ପାଣି ଗୋଟେ ଜାଗାଟେ ଆନ୍, ଜାଗାଟେ ଆନ୍। ଏ ସାରୁ ସବୁ ତମରଟା? ହଏ। ହଁ? କମ୍ ପଡ଼ିଗଲା, ଇଆଡ଼େ ଆର ଲଗାବାର। ଲଗାବାର। ସବୁ ଲୋକ ଲଗା। ବୋଇଲେ ଆମର ପାଖେ ସାରୁ ଆର୍ କୁସେର୍ ଟିକେ ମୋଟା। ହଁ, ସାରୁ ଆର୍ କୁସେର୍ ନେ। ହଏ। ଆର୍ ବାକି କୁସେର୍ ନି ଜଗା ହିଁ? ନାଇଁ।